तेरे चरणों से। ସମସ୍ତଙ୍କୁ ନମସ୍କାର, ଜୟ ମା ସମଲେଇ, ରାଧେ ରାଧେ। ଆଉ ଏଇଟା ତ ଖରା ସିଜନ ଚାଲିଛେ, ବହୁତ ବି ଖରା ହଉଛି, ଆଉ ଖରା ମାସେ ବହୁତ ବି ପ୍ରୋବ୍ଲେମ ହେସି ପାନିର। ଆଉ ଯେନ୍ତା ଗୁଟେ ମଣିଷକେ ଯେତେ ବି ପାନି ଦରକାର, ଯେନ୍ତା ଖାଇବାନୁ, ପିଇବାନୁ, ଗାଧବାନୁ, ସେନ୍ତା ଗୁଟେ ପଶୁ ପକ୍ଷୀକେ ବି ସେତେ ପାନି ଦରକାର। ସେମାନେ କହି ସିନା ନି ପାରନ୍, ବାକି ଶୁନି ପାରସନ୍, ଦେଖି ପାରସନ୍, ଫିଲ୍ କରି ପାରସନ୍। ଆଉ ମୋର୍ କହେବାର୍ ମାନେ ଇଟା କି ଯେ ଇ ଜାଗାରେ ପାନି ନି ମିଲବା, ଯେନ୍ତା କି ଚଢ଼େଇ ମାନେ ବହୁତ ସୁସେ ହଉଛନ୍। ହେଥିର୍ ଲାଗି ଆମେ ଭାବିଛୁଁ, ଆଏଜ୍ ଠାନୁ ଏକା ଆମେ ଡବା ଫିଟିଂ କରିଛୁଁ। ଇଟା ଦେଖି ପାରୁଥିବେ, ବହୁତ୍ ଡବା ଅଛି। ଦେଖ ତ, ଗୁଟେ ନେସି କି ଯୁଡ଼େ ନେସି, 15-20ଟା ଡବା। ଆଉ ଆଜି ଏଟା ସବୁଆଡ଼େ ଗଛ୍ ମାନକୁ ଏଟା ଲଗାମୁ, ଯେତେ ବି ଆମର୍ ଦ୍ୱାରା ହେବା। ଆଉ ଇ ପ୍ରୟାସଟା ସବୁଦିନ କରମୁ। ଜୟ ଶ୍ରୀ ରାଧେ। तेरे चरणों से लिपट जाते हैं, चल तेरे इश्क में पड़ जाते हैं।